କୁଏତ ପଶ୍ଚିମ ଏସିଆର ଗୁଟେ ଆରବ ଦେଶ ଏ, ଯାହାର କି ବର୍ଡର ଉତ୍ତରରେ ସାଉଦି ଆରବ ଆଉ ଉତ୍ତର ପଶ୍ଚିମରେ ଇରାକ ଥି ମିଲସି। କୁଏତ ତାର ଆରବୀ ସଂସ୍କୃତି ଆଉ ବିକାଶ ଲାଗି ଦୁନିଆ ସାରା ଥି ଫେମସ୍ ଅଛେ, କିନ୍ତୁ ଏନ୍ତା ବି ତାର କିଛି ରହସ୍ୟ ଆଉ ଇଣ୍ଟରେଷ୍ଟିଂ ଜିନିଷ ଅଛେ, ଯେନ୍ଟା କି ଆପଣମାନକେ ସବକେ ଜାନବାର କଥା କୁଏତ ବିଷୟରେ। ତ ସେଟା ଆଜକା ମୁଇଁ ଆପଣମାନକେ ବତାବି। କିନ୍ତୁ ଭିଡିଓ ଷ୍ଟାର୍ଟ କରବାର ଆଗରୁ ଯଦି ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରିଦଉନ୍ ଆଉ ଘଣ୍ଟିକେ ବଜେଇ ଦଉନ୍ ଯେ ଏନ୍ତା ନୂଆ ନୂଆ ଭିଡିଓ ଆପଣମାନଙ୍କର ନିକେ ସବୁନୁ ପହେଲା ପହଞ୍ଚବା ଆଉ ଆପଣମାନେ ଦେଖିପାରବେ। କୁଏତଟା ଗୁଟେ ଆରବୀ ଶବ୍ଦ ଏ, ଯାହାର କି ଅର୍ଥ ହେଉଛେ ପାନି ଭିତରେ ଗୁଟେ ମହଲ। କୁଏତର ପୁରା ନାଁ ହେଉଛେ ଦୱାଲତ ଅଲ କୁଏତ। ଇଟା ପାଖାପାଖି 1613ରେ ସ୍ଥାପନା ହେଇଥିଲା। ଇତାର ରାଜଧାନୀ ହେଉଛେ କୁଏତ ସିଟି। ତାର କରେନ୍ସି ହେଉଛେ କୁଏତି ଦିନାର, ଯେନ୍ଟା କି ଆମେରିକାର ଡଲାର ଆଉ ପାଉଣ୍ଡ ନୁ ବି ବେଶୀ। ଗୁଟେ କୁଏତି ଦିନାରର ଭ୍ୟାଲୁ ଆମେରିକାର 3 ଡଲାର ନୁ ବି ବେଶୀ ଏ। ଆମର ଭାରତ ଲେଖେ କୁଏତରେ ବି ଇଂରେଜମାନେ ଶାସନ କରିଥିଲେ, ଯେନ୍ଟା କି 1961ରେ ତାହାକୁ ସ୍ୱାଧୀନତା ମିଲି ଯାଇଥିଲା। ଇଟା ଗୁଟେ ବହୁତ ଛୋଟ ଦେଶ ଏ କି ଯାହାର କି ଏରିଆ ହଉଛେ 17,820 କିଲୋମିଟର ମାତ୍ର, ଯେନ୍ଟା କି ଆମର ରାଜସ୍ଥାନ ଷ୍ଟେଟ୍ ନୁ ବି ଛୋଟ ଏ। ଇନର ପପୁଲେସନ୍ ପାଖାପାଖି 43 ଲାଖ ଏ। ଏତ୍କି ଛୋଟ ହେଇଥିଲେ ବି କୁଏତ ଦୁନିଆର ସବୁନୁ 4 ନମ୍ବର ଧନୀ ଦେଶ ଏ। କୁଏତର 95% ଇନକମ୍ ଖାଲି ତେଲ୍ ନୁ ହିଁ ଆଏସି, ଆଉ ଇତାର ନେ ଦୁନିଆର ସବୁନୁ ବଡ଼ ତେଲ୍ ଭଣ୍ଡାର ଅଛେ। ଇନର 60% ତେଲ୍ ଖାଲି ଏସିଆ ମହାଦେଶରେ ହିଁ ଏକ୍ସପୋର୍ଟ ହେସି। ପର୍ ହେଡ୍ ଇନକମ୍ରେ ଇ ଦୁନିଆ ଥି ସବୁନୁ 5 ନମ୍ବର ଥି ଆଏସି, ଯେନ୍ଟା କି ପର୍ ହେଡ୍ ଇନକମ୍ ପ୍ରାୟ 71,000 ଡଲାର ସଙ୍ଗେ ସମାନ ଏ। ଇ ଦେଶରେ କରୋଡ଼ପତି ସଂଖ୍ୟା ସବୁନୁ ବେଶୀ ଏ, ଆଉ ଇନେ 10 ଲାଖ ନୁ ବେଶୀ ଲୋକ୍ ବିଦେଶୀ ଆନ୍। 2009 ମସିହାରେ କୁଏତ ଦୁନିଆର ଗୁଟେ ହିଁ ଦେଶ ଏ, ଯେନ୍ଟା କି ରୋବୋଟ ଦ୍ୱାରା ଓଟ୍କେ କୁଦେଇଥିଲା। କୁଏତ ଗୁଟେ ଏନ୍ତା ପହଲା ଦେଶ ଏ, ଯେନ୍ଟା କି ଲୋକମାନଙ୍କର ଦ୍ୱାରା ବାଛି କରି ପାର୍ଲାମେଣ୍ଟ ବନେଇଛେ। ଆଉ ଇନେ ଲେଡିଜ୍ ମାନକୁ ଇଲେକ୍ସନ୍ ଲଢ଼ବାର୍ ଲାଗି ପୁରା ସ୍ୱାଧୀନ ଅଛେ, ଯେନ୍ଟା କି ଅଲଗା ଆରବ ଦେଶ ନୁ ବେଶୀ ଏ। ଆଉ ଇ ଦେଶରେ ଯଦି ଆପଣମାନେ କେହି ବି ଡାଇରେକ୍ଟ କାହାକେ କେନ୍ସି ଲେଡିଜ୍କେ ଗିଫ୍ଟ ଦେଇ ନି ପାରନ୍, ଯଦି ଗିଫ୍ଟ ଦେବାର୍ ଲାଗି ଚାହେଁବେ କାହାକେ ବେଲେ ନିଜର ୱାଇଫ୍ କି ମା କି ବହେନ୍ ଦ୍ୱାରା ହିଁ ଗିଫ୍ଟ ଦେଇ ପାରବେ। ଇନେ ଏତ୍କି ଗରମ ହେସି ଯେ ଇନର ଟେମ୍ପରେଚର 53 ଡିଗ୍ରୀ ଥି ପହଞ୍ଚି ଯିସି। ସେଥିର୍ ଲାଗି ତାହାମାନେ ତାର୍ ନ୍ୟାସନାଲ୍ ଡେର ଡେଟ୍କେ ଗରମ ଲାଗି 19 ଜୁନ୍ ନୁ ବଦଲେଇ କରି 25 ଫେବୃଆରୀ କରିଦେଇଛେ। ଇ ଦେଶ ଅଲଗା ଆରବୀ ଦେଶ ଲେଖେ ସରିଆ କାନୁନକେ ନି ଆକ୍ସେପ୍ଟ କରି କରି ତାର୍ ଲ ସିଷ୍ଟମ୍ ହଉଛେ ସିଭିଲ୍ ଲ ସିଷ୍ଟମ୍, ଯେନ୍ଟା କି ଫ୍ରାନ୍ସର ଲ ସିଷ୍ଟମ୍କେ ଫଲୋ କରି କରି ବନା ହେଇଛେ। ଇ ଦେଶରେ ମଦ ବିକବାର ଆଉ ଘିନବାରଟା ପୁରାପୁରି ବ୍ୟାଣ୍ଡ ଏ। ଆଉ ରମଜାନ ଟାଇମ୍ରେ ପବ୍ଲିକ୍ ପ୍ଲେସ୍ରେ ଗାନା ବାଜନା କରି ନି ପାରନ୍ କି ନାଚି ଗାଇ ନି ପାରନ୍। ଇ ଦେଶରେ ଟ୍ରେନ୍ ଲାଇନ୍ ବି ନିନ। ଆଉ ଇ ଦେଶରେ ବନ୍ଧ କି କଣ୍ଟା କି ନଦୀ ଟୋଟାଲି ନାଇଁନ। ସେଥିର୍ଲାଗି ସେ ତାପରେ ପିଇବାର୍ ପାନି ଲାଗି ସମୁଦ୍ରର ପାନିକେ ଶୁଦ୍ଧ ପାନି ବନେଇକରି ପିଇସି। ସେଥି ଯେନ୍ଟା କି ତାହାକେ ବହୁତ ପଇସା ଖର୍ଚ୍ଚ ହେସି। ଗୁଟେ ବୋତଲ ପାନିର ଦାମ ପେଟ୍ରୋଲର ଦାମ ନୁ ବି ବେଶୀ। ହେଲେ ବି ଇନେ 2005 ମସିହାରେ ଗଲ୍ଫ ଖେଲବାର୍ ଫିଲ୍ଡ ବନେଇ ପକାଲେ, ଯେନେ କି ବହୁତ ପାନି ଦରକାର ହେସି। ଆଜିର୍ ଭିଡିଓ ଥି ଏତ୍କି ନ। ଯଦି ଆପଣମାନଙ୍କୁ ଭିଡିଓ ଭଲ୍ ଲାଗଲା ବେଲେ ଭିଡିଓକେ ଗୁଟେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ଘଣ୍ଟିକେ ବଜେଇ ଦଉନ୍, ଯେନ୍ତା ନୂଆ ନୂଆ ଭିଡିଓ ଆପଣମାନଙ୍କୁ ସବୁନୁ ପହଲା ପହଞ୍ଚବା ଆଉ ଆପଣମାନେ ଦେଖିପାରବେ। ଧନ୍ୟବାଦ।